ଇନ ତ ପଖାଲ ଖାଇଦେମା। ଇନ ତ ପଖାଲ କେନ୍ତା? ପୁରା ଆମର୍ ପିଲି ସିଲି ମାନେ ଥିଲେ ନ ଗାତେ ଗୋ ନାଚତେ, ଯେନ୍ତା ପାଏନ୍ ହେଇଛେ ଯେ। ବୁଆ। ଫଟୋ ଉଠଉଛେଁ। ଉଇଲ୍ ମାନେ ବି ସବୁ ଇନ ପକେଇ ଦେଇଛ। ପୁରା ଗୁଟେ ଟାଙ୍କି ପାଏନ୍ ହେଇଥିବା। ବନ୍ୟା। ବନ୍ୟା। ମାମା କହୁଛେ, ଦେଖ। କାଁ ହେଲା ଭାଇ ଯେ ତମେ? ବାର୍ କେତେ ସୁନ୍ଦରୀ ହେବ ତମେ? ତମର କଥା ନି କେଁ କହୁଛି। ପୁରା ସେ ବନ୍ୟା ପାଏନ୍ ପଲେଇ ଆଇଲା ଭଳିଆ ହେଇଛେ, ନଦୀ ପାଏନ୍। ଆର୍ ଧୁଏ କରବୁ ନି 4 ମାସ। 4 ମାସ ନି ଧୁଏ କରେ ନରୁ। ଇଟା ଝିକେ ହେ ଲାଗ୍ବା, ଜାନିଛ କେଁ? ନାଇଁ, ନାଇଁ, ସରଫ ଦେଲେ ଆରୁ ପାଏନ୍ ଲାଗ୍ବା। ନି କେଁ ବୁଝି? ଏ ପୁଛଲେ, ତାର୍ ମନ୍କେ ନି ପୁଛଲେ। ଯେତେ ଥର ବି ପାଏନ୍ ପେଇଛେ, ଲୁକି ଲୁକି ପାଏନ୍ ପେଇଛେ, ନି କେଁ କହୁଛି? ଯେ ଡରି ଡରି ତମେ କେନ୍ କେନ୍ ଗଲେ। ଏଇଟା ଯେ ତମ ଭଞ୍ଜା ନିଜେ ପାଏନ୍ କରିଦେଲେ। ନି କଲେ ହେଲା ଭାଇ। ସାନ ବାବୁ ବି ଦିନେ କେନ୍ତା ଲାଗଲେ ଗୁଟେ ଦିନ ଜି, ସାନ ବାବୁ। ପାଏନ୍ ବନା ହେବାର ଆକିନି ଗୋ। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆମର ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି ଭ୍ଲଗ୍‌କେ ଆପଣଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ଆଉ ଏବେ ତ ଦେଖିବେ ଆମର ଘରେ କେନ୍ତା ବନ୍ୟା ପାଣି ହେଇଯାଇଥିଲା ଯେ। ଜଲ୍ଦି ଆମର ଇନ ବେସିନ୍‌ର ନିକେ ହାତରେ ସେ ପାଣି ବହୁତ ଦିନ ହେଲାନ ଜାମ୍ ହେଇଯାଏ, ଯେତେ ପାଣି ଢିଲେ ବି ନିକେ ପାଣି ଉଛଲି ଆସେ। ସେଥିର୍ଲାଗି ବୋଲିକରି ସେ ଡ୍ରେନ୍ ଆଡ଼ୁ ପାଣି ପାଇପ୍ ଲଗାଲି ଆର୍ ଆଗ୍‌କି ସେ ଚୁଆନୁ ମଟରନୁ ସିଧା ପାଇପ୍ ଏଇଟା କଲି। ପ୍ରେସର୍ ହେଇକରି ସବୁ ମଇଲା ମାନେ ପଲାଲା। ଆର୍ ଘରେ କି ପାଣି ହେଇଯାଇଥିଲା। ସେଥିର୍ଲାଗି ବୋଲି ଯେତେ ପାଣି ହେଇଥିଲା ଦେଖିଥିବେ ଭିଡ଼ିଓରେ ଏନ୍ତା ଦିଶଛେ, ନି ହେଲେ ପୁରା ପାଦେନୁ ଉପର ପାଣି ହେଇଥିଲା। ସମସ୍ତେ ଧୁଆ ଧୁଇ କଲେ, ଆର୍ ଯେ ଯାର୍ କାମରେ ଗଲେନ। ଆର୍ ସିଲୁ ତ ଆଜି ସ୍କୁଲ୍ ନି ଯାଇ, ପିଲି ଖାଲି ସ୍କୁଲ୍ ଯାଇଛେ। କାଣା ଭିଡ଼ିଓ ଆଗକେ ହଉଛେ ଯେ ସେଟା ଆପଣମାନେ ଦେଖିବେ। ଆଉ ବାପାକେ ଧରିକିରି ଆଜ୍ଞା ଗଲେନ ରାମପୁର, ତାଙ୍କର୍ ଦେହ ଭଲ୍ ନାଇନ ଯେ। ଏଇଟା ଦେଖୁନ୍, ମୁଇଁ ଛତି ଆନିଛେଁ। ଛତି ଆର୍ କାଁକାଣା ରାନ୍ଧମି କିଆଣେ, ମୁସ୍ରି ଡାଏଲ୍ ରାନ୍ଧମି ବୋଲି ଭାବୁଛେଁ। ବହୁତ ଦିନ ହେଲାନ ନି ରାନ୍ଧବାର୍, ଆଜ୍ଞା ଖାଲି ମୁଗ୍ ଦାଏଲ୍ କାନ୍ଦୁଲ୍ ଦାଏଲ୍ ରାନ୍ଧୁଛ ବୋଲୁଛନ୍, ସେଥିର୍ଲାଗି ମୁସ୍ରି ଡାଏଲ୍ ଟିକେ ରାନ୍ଧମି। ଆର୍ ଛତିଟା ବାଛି ଦେସି ଆର୍ ହଲ୍ଦି ପାଲି ଘଣ୍ଟି ତକର୍ ହେବା। କାଏଁ ପୁଆଲ୍ ଛତି ମାନେ ଏନ୍ତା ଆମର ହଲ୍ଦି ପାନି ନି ପକାଲେ ମତେ ଭଲ୍ ନି ଲାଗେ। ଆର୍ ଏଟା ଦେଖିଲେ ପାଣି ଯେ ହେଇଛେ ଯେ କପଡ଼ା ମାନେ ବି କେନ୍ତା ହେଇଯାଇଛେ, ସବୁ ରୁମ୍‌କେ ପଲେଇ ଯାଇଛେ, ଖାଲି ଗୁଟେ ପୂଜା ରୁମ୍ ଛାଡ଼ି କରି। କପଡ଼ା ମାନେ ବି ଯେତେ ହେଇଛେ, ସବୁ ବେଗ୍ ମାନେ ଯେତେ କପଡ଼ା ଥିଲାଟା ସବୁ ବାହାରେ ଶୁଖା ହେଇଛେ, ଆର୍ କପଡ଼ା ମାନେ ସବୁ ଖଟ୍ ଉପରେ ଗଦା ହେଇଛେ। ଆର୍ କାଣା କରୁଛେଁ ଯେ ଦେଖୁନ୍, ଭିଡ଼ିଓରେ କଣ୍ଟିନ୍ୟୁ କରୁନ୍। ସେଇନ ଜଗାଲାଟା ସବୁ ଆଁକରିଛେ କେଁ? ଝି, ଭେଣି। କାଁ ହସୁଛ? କାଣା ଜାନଛ ନ? ଦେଖୁଛ କି? ସେ କେନ୍ ଗଲା ଭେଣି ମାନେ? ଇନ କେନ୍ଟା? ଯେ ନି ଆଁକରେ ବୋଲୁଥିଲେ, ଭିତରେ କୁଚି ଦେଇଛ ବୋଲୁଥିଲେ। ହେଁ? କାଲି ପରଦିନ ଫଲବା ପରେ। ବାକି ସବୁ ଆଁକିରଲା। କାଁ ଭେଣି କେଁ? ଏ ବୁଆ। ମାଖନ୍ ପତର୍ ହେଲାନ। ଏଁ? ନେ ମା, କଙ୍କଡ଼ୋ ଶାଗ୍ ଟିକେ ତୁଲି ଦିଅ। କଙ୍କଡ଼ୋ ପତର୍। ହଏ। କେନ୍ତା ଦେଖୁଛନ୍, କେହିଁ ଗଲେ ଗା ବୋଲଛେଁ। ଡୁବ୍ ଡୁବ୍ ଦେଖୁଛନ୍, କେନ୍ତା ନା କରୁଛନ୍। ତମର୍ ଝି ଇନ, ଇନ, ଇନ ଝି। ବଡ଼ ଗଛ୍ ହେଲେ ତ କପା ତୁଲି ହେଲା, କାଁ ତୁଲାଲ କେ ତୁମ୍ ପଟେ ବସି ଦେଇଥିବ ଆରୁ। ଆଉ କେନ୍ତା ସେ କହୁଛ? ଇଆଡ଼େ ନି ଜଗି ଗୋ, ଏଦେ ବଡ଼ ବଡ଼ଟା ମାନେ ଯେନ୍ ଅଛେ ଯେ। କେନା ନି ଜଗାବାର୍ ମୁଇଁ? ହଁ, ହଁ। ଖାଲେ ଜଗାଲାଟା ତ। ବାକି ଆଁକରିଛେ, ଦୁଇ ଦୁଇଟା ଦିଅ ବୋଇଲେ ଯେ। ତମେ କହେଲ ଯେ ପଛେ ସାଇଡ୍ ନ ଜଗ ବୋଇଲ। ହଏ, ହଏ। ଆର୍ ହେଟା ପରେ ନେଇ ସେ ବୋଲୁଛନ୍। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତ, ଆଠଟା ଗଛ ଜଗେଇଛୁ। ହଁ, ଇଟା ତ ସବୁ ଜଗା ହେଇଛେ। ହେ ନା, ହେ। କେନ୍ଟା? ଫେର୍ ଦେଖ, ତମରଟା କି କାଟା? ମୋରଟା। ହେଟା ନାଇଁ, ହେଟା ମୁଇଁ ନି ଜଗାବାର୍। ଇଟା ମାନେ ଯେ ହେଟା, ହେ ମାଖନ୍ ସୁତ୍ରେ। ନେ, ହେଟା ବଡ଼ ବଡ଼ ହେଲାନ। ଭେଣି ଫଲଲେ ତ କେତେଟେ ଫଲବା ଆରୁ। ବୁଢ଼ା କାଁ କଲା? ସେ ସିଆଡ଼େ ବୁଲି ଯାଇଛେ, ସେ ଟାଙ୍କି ଆଡ଼େ। ମଖନା ଧାକ୍ ଛାଡ଼ି ଯାଉଛେ। ଏବେ ତ କିଣି କିଣି। କାଣା ସରିଗଲା, କାଣା ଧରବ ଆର୍? 10 ବାଜିଛେ, 2 ଘଣ୍ଟା। ଆର୍ 2 ଘଣ୍ଟା। ହାତୀ ଗୋଡ଼ ନାଇଁ ଶିଖେ ତମେ। 12 ବଜାକେ, 12। 10 ମିନିଟ୍ ନାଇଁ ଲାଗେ, ତମେ ତମର୍ ଘରକେ ଯାଏସ ଆର୍ ଆସ ଆମର୍ ଘରକେ ଯେ। 12:30 ସରବା ଏଇଟା। ତାପରେ ଇଆଡ଼େ ଧରବ। କେନ୍ଟା? 2 ଘଣ୍ଟା ତ ହେଇଯିବ। ଏଇଟା ଲୁଟା ହେଇଛେ, ବରକସ୍ କରବା। ନାଇଁ, ନାଇଁ, ଇ ତଲ୍ ଧରବ। ହେଟା ନାଇଁ ଘିଚୁ, ହେଟା ଘିଚୁ। ନାଇଁ, ନାଇଁ, ହଁ, ହେଟା ଘିଚବା, ହେଟା ଘିଚବା, କରବା। ସେଟା ଘିଚମା, ହେଟା ଗଛ ଉଠବା। ଓକେ। ହଁ, ହେଟା ଘିଚମା। ସେଟା ଖଣା ଘିଚି ପାରବ, ବେଶୀ ନାଇଁ ପାଖ। ଯେତେ ହଉ ଗୋ, ଘିଚୁ, ଘିଚୁ। ନାଇଁ, ହେଟା ବି ସରି ବି ଯିବା ଟାଇମ୍। ଏଇଟା ଘିଚମା। ଆଲଗା ଏଇଟା ସରେଇଦେବ। ଆଲଗା ନାଇଁ ଥାଏ ନା। ଅଣ୍ଡା ଫଣ୍ଡା। ମୁଁ ମାରୁଛେ। ଅଣ୍ଡା ଫଣ୍ଡା ହେଲେ ଖ। ନାଇଁ। ତମ ପଡ଼ା ତ କୁକୁଡ଼ା ଗଦା ହେଇଛେ। ଅଣ୍ଡା ଖାଇତେ ବେଲେ କାଁ ହେନ୍ତା? କଞ୍ଚା ଅଣ୍ଡା ଖାଇଦେବ ଦିନେ ଦୁଇ ଦିନ ପରେ। ବାସିବ କାଲ ଖଉଛନ୍ ନା ବେଲୁଡ଼ା କି ପିଉଛନ୍ ନା ତ ଏନ୍ତା ବୋଲ। ଆର୍ ଉଇଲ୍ ଖଉଛେ। କାଣା ପାଇବା ସେନ? ନାଇଁ ଗୋ, ବାସି ପଖାଲ ଖଉଛ ଯେ ଭାତ ଖାଏ ତ ବୋଲୁଛୁଁ। କେନ୍ତା ପରିସ୍ଥିତି ହେବା ଦେଖୁଛ ତ। କେନ୍ତା ହେସ? ମୁଡ୍ ବୁଲଉଛେ, ଦେହ ମୁଡ୍ କେନ୍ତା କେନ୍ତା ଲାଗୁଛେ। BP ଲୋ ହଉଛେ ବୋଲଥୁସ। କଥା ହେଲେ ପଛେ ଡାକାତ ପଛେ ଉଁକି ସୁଁକି ଚିଟକି ଫୋନ୍ ନାଇଁ କରବା। ବର୍ଷା ଟିକେ ଆର୍ ଟିକେ ବାଜି ସେତା ବୋଲେ। ନାଇଁ, ଠିକ୍ ହେଇଛେ ନା? ହେଁ? ଠିକ୍ ଅଛେ ନା ତ? ଘିଚା ହଉଛେ ତ? BP ଲୋ ହଉଛେ, ସେଲୁନ୍ ଲଗେଇ ହେମି ବୋଲୁଥିବ। ଯେ ଆର୍ 15-20 ଦିନ ଗଲେ ଆର୍ ଥରେ ଆଇବ ଫେର୍। ଇ ଆର୍ ଥରେ ଇଟା ଘିଚମା କପାରଟା। ଘିଚୁଥିମୁ ନା, ତିନି ଚାରି ଥର ଘିଚମୁ। କାଲ୍‌କେ ହେବା କେଁ? କାଲ୍‌କେ ରାନ୍ଧମା, ଯାହା ପଛେ ହଉ। ଆଜି ବି ରାନ୍ଧି ସାରିଲା ହେଇତା ଯେ। ଆଜି ବେଲ୍ ହେଇଗଲା ନା, ବାପା ଆସବେ ବୋଲିକରି। ଆଜି କରତେ ବଢ଼ିଆ ହେଇତା। ହଏ। ସେ ଦାଲ୍ ଟିକେ ନେବା କରୁ ହୋ, ମାଛ୍ ଟିକେ ଆନମା କାଲ୍‌କେ। ମାଛ୍ ଆନମା? ମାଛ୍, ମାଗୁର ମାଛ୍ ଧରମା। ଇ ମାନେ କୁକୁଡ଼ା ଖାଇବେ କେଁ? ବେଲେ କାଲ୍‌କେ ମାଛ୍ ରାନ୍ଧମା କେଁ? ହଏ। ସେ ସମୟ ମା କାଁ ବେଲେ? ତାମାନେ ମୂଲିଆ କରୁଛେ ଆରୁ। ମୁଇଁ ଯିମି ବଇରେ ଆସେ ଦିନେ। ନାଇଁ, ଆଗଲି ଲୋକ୍ ନାଇଁ ପେଇଥିଲେ। କେତେ 8000 9000 ଟଙ୍କା କମେଇ ଦେବେ ହେ ନାନୀ। ହଁ, ଆରୁ ସାଇନ୍ ଦେ ହେ ହେ। ଓଏ, ଏନ୍ତା ପହଲା ରୁଆ ସରସି ଆରୁ ଫେର୍ ମେଡିକାଲ ଯାଏସନ୍। ମୂଲିଆ କାମ କଲେ ପୁରା। ଇଲୋ ଘିଚି ଟାଣି କରି ଇଲୋ ହସ୍ପିଟାଲ ସବୁ ବାନ୍ଧି ଦେଇ ମୂଲିଆ କଲା ଲୋକ୍, ତୁଇ ଦେଖ। ତମେ ବି ତ 2 ଦିନ ଯାଏସ ଆର୍ ଫେର୍ ପଡ଼ସ। ତମେ ମୂଲିଆ ହ କି ନି ହ, ଏନ୍ତା କାମ କରି ଆସଲେ ବି ପଡ଼ି ଦେସ। ସବୁ ସୁଟିଂ ଚାଲିଛେ ଗୋ। ମୁଇଁ ଆମେ ଦେଖୁଛେ ପରେ ଯେ, ମୁଇଁ କାଁ ସେ ମୁଇଁ ଲାଗ୍ସି, ମୁଇଁ ହେକୁ ତାର। କାଣା କର, କାଣା ମନେ। ନେଇକି ଦେଖ। ଇ ତ ନାନୀ କି ପତ୍ର। କେନ୍ ନାନୀ? ଇ ନାନୀ। ହେଟା। ହାଲଚାଲ ଟିକେ ପତ୍ର। କାଁ, ଇଟା କାଁ ସେ ନାନୀ ଘର ଯେ ଇଟା? ତୁଇ ଜାନୁ ନି? ସେ ଦା ଯେନ୍ ଆଏସନ୍ ଯେ ତାଙ୍କର୍ ଘରର୍ କେଁ? ଆଣ୍ଟି ଘରକେ ଯାଉଛେ ରେ। ହଁ, ହଁ। ଆଣ୍ଟି ବଲସି ରେ। ଓ, ହେ ଘର, ହେ ଦା ଘର କେଁ? ଆଣ୍ଟି। ନାଇଁ, ନାଇଁ, ଆଣ୍ଟି ବୋଲୁ। ଶିବର ବୁଆ ଆଣ୍ଟି ବୋଲୁ। କିଛି ନାଇଁ ରେ। ହେ ଦା କାଁ ହେ ଘରେ କାମ, ଆଙ୍କି ଘରଟା ଦିଛନ୍ କେଁ? ହେ କକା। ସୁନା ପାଇସି ନି ପେଲେ ମୁଇଁ ଜାଏନି। କାଁ ବୋଲଛୁ ବୋ ବୋଲେ? ଆଣ୍ଟି। ଓ। ଶିବର ବୁଆ ଆଣ୍ଟି ବୋଲସି। ହାଁ? ଶିବର ବୁଆ। ନାଇଁ, ନାଇଁ। ଏ କକା। କାଇଁ ବୋଲସି କାଁ? ହଏ। ଆଣ୍ଟି ବୋଲସି। ତାକର୍ ପୁଅ ଝି ମାନକେ ତ ମୁଇଁ ଦେଖବାର୍ ନାଇଁ ଜାନବାର୍ ନାଇଁ, କାଁ କେନ୍ କେନ୍ଟା। ବାରୁ ଦେଖା ପାଇବୁ। ତମକୁ ଦେଖାଇ ନାଇଁ ଗୋଟେ ଦିନ ଆରୁ। ସତେ? ଆଚ୍ଛା ରେ ହୋ, କହୁଥିଲା ଦିନ ଦେଖିକେ। ନି ଦେଖବାର୍। ତାକର୍ ଟୁକେଲ୍ ମାନେ ବି ଅଛନ୍ କେଁ? କୁନ୍ତି। ବାରା ଘର ବନଉଛନ୍ ଯେ ଗୋ। କେନା ଦେଖିଛି ରେ? ଆମର ସେ ମୁହଁ। ଦେଖୁଛନ୍ ନି କେନ୍ ନି ଗୋ ଝି? ନି ଚିହ୍ନବାର୍। ଚିହ୍ନି ନି ପାରୁଛି। ତମେ କେତେ ଲୋକ୍ ଚିହ୍ନବ? ହଁ, ହଁ। ଏ ତମର ଘରକେ ଗୋଟେ ଦେଖିଛି। ଥରେ ଚିହ୍ନଲେ ମନେ ରଖତ କରୁନା ହେଟା ହେଲେ। ଥରେ କାଁ? ଆମର ଚିଲୁ ବେଲେ ସବକେ ଚିହ୍ନିଛେ, ନି କେଁ ଚିଲୁ? ଚିଲୁ ପଡ଼ା ଆଉ ସେଟା। ଏ ହଁ, କଣ ଗୋଟେ ଶାଗ ଟିକେ ଆନି ଦିଅ। ହଁ, ଥୋ ତାହେଲେ, ଘିଚ ତାହେଲେ। ହଁ, ଘିଚ। ନୁରବାରଟା ପାଇଲେ ତୁ। ଚିଲୁ, ତୁଇ ବୋଲ। ସବକେ ଚିହ୍ନିଛେ, ବୁଝୁଛୁ, ତାର ପଡ଼ା ଆର ସେ ଚିହ୍ନିବା। ତାର ଏରିଆର ଲୋକେ। ସବୁ ଏ ଝି ମାନେ ସବୁ ତମେ ପଖାଲ ମାନେ ଧରିକରି ଆଇଛ? ହଁ, ତୋର ନାନୀ ସାଙ୍ଗେ ଯିବ ଗୋଟେ ଦିନ, ଧରି ନେବ ତୋର ନାନୀ। ହେ ମାମୁଁ କେନ୍ ଗଲେ ଗୋ ଝି? ହଏ। ତାକର କାମ କରି। ବୋଇଲେ ଇ ସେ କେନ୍ ଗାଁ? ଇ ତା ମୁଲିଆ, ମୁଲିଆ, ପଲା। ସେ ଶଙ୍କର ମାମୁଙ୍କର କମ୍ପାନୀ। ହେନ୍ତା କେଁ? ଗୋଟେ କମ୍ପାନୀ। ଯେ ଇନ ମଞ୍ଜି ଦୁଇଥର ନେଇ ଦେଇଥିବେ, ମେଲା ହେଲା ଯେ। ଆଜିକେ ବୋଲଛେ। ହଏ। ତମେ ତ ଖୁଚା ଦେଲ ସବୁ। କେବେ ମୁଇଁ ଡୁଲିକେ ଖୁଚା ଦେଇଛେଁ କି ତାକର୍ ଘରେ ଦେଇଛ? ଆଉ ଘରେ। ନାନୀ, ତମେ ମାନେ ବି ହେନ୍ତା କରସ କେଁ? ପଇସା ଯାରଟାକେ ସେ ରଖସ? ଘାସ କେ ଉର୍ବର ହେବା, ଗଛ ବଢ଼ବା। ଭାଙ୍ଗ ଧରିଛନ୍ କାଞ୍ଜି। ମାଟିକେ ପୁରା ଜାକି କରି ରଖବା କି ନାଇଁ? ଟାଣ କରିଦେବା। ତମେ ବି ଯାରଟା ସେ ପଇସା ରଖସ କେଁ ବୋଲଛେଁ? କାମ, ହଏ, କାମ କରସ ଯେ। ବୁଢ଼ା ମୁଇଁ ନାଇଁ ଦେବାଲା। ସିନା ମନ୍ ପିଇବା ସେ ଉଡ଼ାବା। ହଁ। ବୁଢ଼ା ମନ କାମ କରା କେତେ ଦିନ ଯେ ମୋର୍ ଗେନ୍ଧା ଦେସି। ରଖମି ବୋଲେ ମୋର୍ ପରିବାର କେ କେନ୍ ଚଲେଇ ଦେବା? ହଏ। କାହାଣୀ ନାଇଁ କେ? କାହାଣୀ କହିଦିଅ। କାହାଣୀ କହିଦିଅ। କେନ୍ତା କଥା ମାନେ ତ କହି କହ ପଚରୁଛେ। ସେ ଦା ଖାଲି ସବୁଦିନ ପିଇସନ୍ ବୋଲ, ଯେନ୍ ଦିନେ କାମ। ତାର୍ ପିଇବା ଧନ୍। ଆର୍ ତୁନ୍ ଶାଗ୍ କେନ୍ ଦିନେ କାଣା। ଇବେ ଯାଏସନ୍ ଯେ ବଜାର୍ କେ ବି ଦେଖ୍ସି। ଖାତା ମେ ଦେସନ୍ ପଇସା। ନା, ତାର୍ ମନ୍ ଲାଗଲେ ଟିକେ ଯାଏସି, 100-200 ଟଙ୍କା ଆନିଦେବା ଆରୁ। ନାଇଁ ସେ, ହେ ସାନ ବାବୁ ନେ ଲାଗିଛେ ଯେ ବଜାର୍ କେ 200 ନେ, ଜହ ନେ। ହେତେ ନେ, ହେତ୍କି ଦେଖୁଛୁଁ ନେ ଆମେ ଆଖେ। ଠାନୁ ଆମେ ନି ଦେଖବାର୍ ପଇସା। 10 ବର୍ଷ ହେଲା ଆମେ ଦେଖବାର୍ ନି। 10 ବାଜିଲା। ତମେ ବି କମଉଛ କି ନି, ହେଥିର୍ ଲାଗି। ତାକର୍ ଚାକରି ହୋ, ଡେଲି ତାକର୍। ହଁ, ଡେଲି ଯାଉଛନ୍, ଯେନ୍ କାମ୍ ହେଲେ ବି ଯେନ୍ଟା ଗୁଟେ ମିଲୁଛେ। ଚିନ୍ତା କରୁଛେ ଆମକେ। ଇନାନେ ବେଶୀ କଥା ନି ହନ୍ କେ? ନାଇଁ, ତମର୍ ନାନୀ। ହେଁ? ତାକର୍ ପଡ଼ାର ଗୋଟେ ଭଲ ଲୋକ୍ ବୋଲେ ଲୋକ୍ ଗୋଟେ ଅଛେ, ତମର୍ ନାନୀ। ହଁ। ଜି, କଷ୍ଟେ ମଷ୍ଟେ ଘିଚ ଗୋ ହେଟାକେ, ନି ଛାଡ଼। ଦେଖୁଛ ନେ ଦିଦି ନେ, ଇ ଝି କେନ୍ତା କେନ୍ତା ଘିଚା ହଉଛେ ଯେ। ରାଗ ହେଇଯାଉଛେ ହେଟା। କେନ୍ତା ରାଗ ହଉଛନ୍ ଯେ ଏଟା? ହଁ, ଦିଆ ହେବା, ଦିଆ ହେବା। ପଇସା ମିଲଲେ ଦିଆ ହେବା। ଆମେ ସବ୍ ସାହୁ ତାର୍ ବୁଆ। କେନୁ? ଇ ଫଟୋ କ୍ୟାମେରା ଛାଡ଼ଲା। କେତେ ଟଙ୍କା ମୁଇଁ ପାଇଲି ନା, ତମେ କହୁଛ? କେତେ ଫୁଲେଇଛି ମୁଇଁ ସେମାନେ ଜାଣିଛେଁ। 80,000 ଟଙ୍କା ହେବା ଯେ। 500 ପାଉଣ୍ଡ ହେଲେ କେତେ ଟଙ୍କା ହେବା ରେ ବାବୁ? 500 ଡଲାର ବୋଲେ। ତୋର ବାପାକେ ଦେ ଟିକେ। ଏ ଭାଞ୍ଜି, ଇଟା ଘିଚ। ହେଁ? ଇଟା? ଏ ତ ନାନୀ ବୁଲା, କୁଆଡ଼େ ବୁଲା। ହଁ, ଘିଚ, ଘିଚ, ଆରେ ଘିଚ। ନି ଭୁରି କାଲି ବରକସ୍ କରୁଥିଲା। ଭୁରି ନି ବାଜଲେ। ବାଜିଛେ ଗୋ, ଏଇ ଲୋକର କାଁ। ଖରାକେ ପାନି ଘିଚି ଦେଲା। ନାଇଁ ଗୋ, ନାଇଁ ବାଜବାର ବେଶୀ। ଆମର ରାସ୍ତା ରୋଡ ନେ ସେ କାଁ ପାନ୍ ଅଛି। ଆମର ଗାଁ ନ ଖୁବ୍ ବସଲା ନାଇଁ ଗୋ? ପୁରା। ଆଉ ଏଇଟା ତ ଦେଖିଲି ମୋର୍ ଖାନା ପିନା ହେଇଗଲାନ, ସେ ଖେତ୍କେ ଗଲୁ, ଛତୁ ବାଛି ସାରିଲି ଆରୁ ଆଜ୍ଞା ବାପାକେ ଛାଡ଼ିକରି ଆସିଲି ଆର୍ ଜଲ୍ଦି ପଲେଇ ଆସିଲି ନ ବେଲେ ଆସିଲି, ମୁଇଁ ଛତୁ ବାଛି ସାରିଲି ଆର୍ ସେ ଗାଡ଼ିରେ ଏକା ଆମେ ଚିଲୁ ଆଜ୍ଞା କରି ସମସ୍ତେ ଗଲୁ, ସେନ ବୁଲଲୁ, ଆସିଲୁ। ଆସ୍ଲା ବେଲକେ ନିକେ 11:30 ହେଇଯାଇଥିଲା। ବେଲେ ଏଇଟା ମୁଇଁ ଦଶହର ରାନ୍ଧଲି ବେଲେ ଦେଇକରି ଆସିଲି, ଲେଟ୍ ହେଇଯାଇଥିଲା, ଭୋକ୍ ବି କରୁଥିଲାନ। ଏଇଟା ରାନ୍ଧିଛେ ଦେଖ, ଛତି ତୁନ୍ ଆର୍ ସେ କଙ୍କଡ଼ୋ ପତର୍ ତୁଲି ଦେ ବୋଲି କଙ୍କଡ଼ୋ ଶାଗ୍, ତାପରେ ମୁସ୍ରି ଡାଏଲ୍, ଆଚାର୍ ଆର୍ ନୁନ୍ ଝୁଲ୍ କରିଛେଁ। ଆଜ୍ଞା ଖାଇ ସାରିଲେନ, ତାଙ୍କର୍ ଥାଲିନ ଏଇଟା ମୁଇଁ ଖାଇ ଦେଇଛେଁ। ଭଲ୍ ଲାଗ୍ସି ଗଲେ ଫିଲ୍ଡ ଆଡ଼କେ ବେଲେ ଜମି ଆଡ଼କେ ଗଲେ କଥାବାର୍ତ୍ତା ହେଇକରି ବୁଲାବୁଲି କରି, ବାକି ଆସ୍ଲେ ମୋର୍ ଗୋଡ଼୍ ଦୁଖାସି, ହଇରାଣ ଲାଗିଯାଏସି। ଫେର୍ ଲଟା ଫେର୍ ଆଜି ଘିଚି ଦେଇଛେଁ କେତେ ଟିକେ ବେଲେ ବନେ ଖଣ୍ଡେ ଟିକେ। ଆର୍ ଏଇଟା ତାପରେ ମୁଇଁ ଖାଉଛେଁ। ଆର୍ ନିକେ କଙ୍କଡ଼ୋ ଶାଗ୍ ନିକେ ପୁରା ଭାଜି ଶାଗ୍ ବାଗିର୍ ଲାଗ୍ସି, ହେନ୍ତା ସିଝିଥିବା, ବଡ଼ି ଉଇଲ୍ ଲଗେଇ ଦେଇକରି ଆର୍ ଗୁରସ୍ ଲଗେଇ ଦେଲେ ବହୁତ୍ ବଢ଼ିଆ ଲାଗ୍ସି। କେନ୍ ମାନେ ଖାଇଛନ୍ ଯେ ଜାନିବେ, ଆର୍ ନି ଖାଇ ବେଲେ ବି ଖାଇ ଦେଖବେ, ବଢ଼ିଆ ଲାଗ୍ସି। ଆରୁ ଭିଡ଼ିଓକେ ମୁଇଁ ଆଜି ଏତ୍କି କରିଛେଁ, ଯଦି ଭଲ୍ ଲାଗଲା ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରବେ। କାଲ୍‌କି ଯଦି ହେନ ଭୋଜି କର୍ମା ବୋଇଲେ ତ ଶୁନ୍ଲି ହେନ ସମସ୍ତେ ରନ୍ଧାବଢ଼ା କର୍ମୁ କି ଘରେ ରାନ୍ଧ୍ମି ଯେ କିଏ ଜାଣେ। କେନ୍ ବାପା ଫେର୍ ଆସିଥିବେ ନ କିନି ବେଲେ ଫେର୍ ସେନୁ ଆନ୍ବାର୍କେ ପଡ଼ବା, ହେଥିର୍ଲାଗି ବୋଧେ ଘରେ ରାନ୍ଧିଦେବି ବୋଲି ଭାବୁଛେଁ। ଭିଡ଼ିଓକେ ମୁଇଁ ଏତ୍କିନ ରଖୁଛେଁ।